କାହିଁ ବାହାରଲି ଆପଣମାନେ କହୁଥିବେ ନା? ଜୁହାର, ମୁଇଁ ସ୍ୱାଗତ କରୁଛେଁ ଆଜିର ସ୍ପେସିଆଲ ମିନି ବ୍ଲଗ୍କେ। ତ ଇଟା ହେଇଗଲାନ ଦିନ ଗୁରୁବାର ଆଉ ସନ୍ଧ୍ୟାର ଟାଇମ୍। ସକାଳୁ ମୁଇଁ ସାଇ ବାବାଙ୍କର ମନ୍ଦିର ନାଇଁ ଯାଇ ପାରିଥାଇ, ତ ଏବେ ସନ୍ଧ୍ୟା ଦେଇ ଦୁଆ ସାରିକିନା ମନ୍ଦିର ବି ଆସିଗଲିନ, ବାବାଙ୍କର ଦର୍ଶନ ବି କରିଦେଲିନ। ଆଉ ଗୁରୁବାର ଦିନ ଟିକେ ବାବାଙ୍କର ଦର୍ଶନ ନାଇଁ କଲେ ଭଲ୍ ନାଇଁ ଲାଗେ। ତାପରେ ମୋର୍ ଭଞ୍ଜାର ସାଙ୍ଗେ ବାହାରି ଗଲି ଶୀତଳ ଷଷ୍ଠୀ ଲାଗି ଯେନ୍ ମୀନା ବଜାର ଆସିଛେ PhD ପଡ଼ିଆ ଅଇଁଠାପାଲିକେ। ପାର୍କିଂରେ ଗାଡ଼ିଟା ଆମେ ରଖିଦେଇକିନା ଭିତରକେ ପହଲା ଏଣ୍ଟର କଲୁ। ଭଞ୍ଜାକେ ମୋର୍ କାଣା ଖାଏବ ବଏଲି ତ ସେ କହେଲେ ପହଲା ଆଇସ୍କ୍ରିମ୍ ଖାଏମି, ତ ଆଇସ୍କ୍ରିମ୍ ତାଙ୍କୁ ଖୁଏଇଦେଲି। ତାପରେ ମୁଇଁ ଆସିଗଲି ପହଲା ଚୁଡ଼ି ଷ୍ଟଲ୍, ତାର୍ ସାଙ୍ଗେ ସାଙ୍ଗେ ଆହୁରି ବହୁତ ସାରା ଷ୍ଟଲ୍ ମାନେ ଲାଗିଥିଲା। ଇଆଡ଼୍ ସିଆଡ଼୍ ଟିକେ ଟିକେ ଦେଖାଦୁଖି କଲୁ। ଲେହେଟି ଦୁଲବ କାଏଁ କହେଲି ବେଲେ ନାଇଁ କହେଲେ। ବାବୁକେ ବି ଆସବାର୍ ଥିଲା ଆମର୍ ନେକେ, ବାକି ତାର୍ ଜିମ୍ରୁ ଟିକେ ଜଲ୍ଦି ଆସି ଯାଇଥିଲା, ସେ ଘରେ ଥିଲା। ଆଉ ସେ ଫୋନ୍ କଲା ବେଲକେ ଆମେ ସେନୁ ବାହାରି ଯାଇଥିଲୁ ନ। ତ ସେଥିର୍ ଲାଗି ସେ ଆଉ ଆସି ନାଇଁ ପାରଲା। 5 ଟଙ୍କିଆ, 10 ଟଙ୍କିଆ ଆଉ 20 ଟଙ୍କିଆ, 30 ଟଙ୍କିଆ ବହୁତ ସାରା ହରେକ୍ ମାଲ ଜିନିଷ୍ ମାନେ ଥିଲା। ଆଉ ସବୁ ନୂଆ ନୂଆ ଭେରାଇଟିସ୍ର ବଢ଼ିଆ ବଢ଼ିଆ ଜିନିଷ୍ ଥିଲା। ମାନେ ଇଟାକେ ଦେଖଲେ ନେମି, ସେଟାକେ ଦେଖଲେ ନେମି ଲେଖେ ଲାଗୁଥାଏ। ଆମେ ସବୁଆଡ଼େ ଆଉ ନାଇଁ ବୁଲିନ, ପୁରା ଗୁଟେ ଗୁଟେ ସାଇଡ଼୍ରେ ପୁରା ଅନ୍ଧାର ବି ଥିଲା ଷ୍ଟଲ୍ ମାନେ। ତ ସେଥିର୍ ଲାଗି ଟିକେ ଟିକେ ବୁଲାବୁଲି କରି ସାରିକିନା ସେନୁ ଆମେ ବାହାରି ଆସ୍ଲୁ। ଆପଣମାନେ କିଏ କିଏ ସମ୍ବଲପୁରର ମୀନା ବଜାର ଦେଖି ଗଲେନ କିନି, କମେଣ୍ଟ ସେକ୍ସନରେ ମତେ ଜଣାବେ ତ। ପେଟ୍ ପୂଜା କରବାର୍ ଲାଗି ଆମେ ପହଞ୍ଚି ଗଲୁ ଗୁଟେ ଭେଜ୍ ଷ୍ଟଲ୍କେ, ଆଉ ସେନୁ ପନିର୍ ରୋଲ୍ ଆଉ ତାର୍ ସାଙ୍ଗେ ପନିର୍ ସ୍ୟାଣ୍ଡୱିଚ୍ ବି ଅର୍ଡ଼ର କରିକିନା ନେଇଗଲୁ ଘରକେ। ଘରକେ ପହଞ୍ଚିଲା ପରେ ମୁଇଁ ବନେଇ ପକାଲି ସୋଡ଼ା ଲେମୋନେଡ୍, ଆଉ ମସ୍ତ ସମସ୍ତେ ଏକାସରି ଏନ୍ଜୟ କଲୁ। ଯଦି ଭିଡ଼ିଓଟା ଭଲ୍ ଲାଗଲା, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍।